ଇହାଦେ ସମିଆ ହେଇଛେ ରାତିର୍ 2, ଆଉ ଆମେ ଇଟା ଆପଣମାନକେ ଲାଇଭ୍ ଦେଖଉଛୁଁ ସେହି ମାସ୍ ବାୟୋ ପ୍ରାଇଭେଟ ଲିମିଟେଡ୍, ଯେନ୍ଟା କି ସୋନପୁର ଜିଲ୍ଲା ତରଭା ବ୍ଲକର ପାନିମୁରା ଅଞ୍ଚଳରେ ରହିଛେ। ଇ ଜାଗାରେ କିଛି ଘଣ୍ଟା ଆଗରୁ ଆମେ ଆପଣମାନକେ ଲାଇଭ୍ ଆସିକରି ଦେଖେଇଥିଲୁ କି ଜଣେ ଶ୍ରମିକ କାମ କରୁଥିଲେ ଆଉ ସେ ମସିନ୍ ଭିତରେ ରହିକରି ଫସି ରହିଯାଇକରି ତାଙ୍କର ମୃତ୍ୟୁ ହେଇଥିଲା, ଯେନ୍ଟା କି ନେଇକରି ତାଙ୍କର ପରିବାର ଲୋକଙ୍କର ପ୍ରତିକ୍ରିୟା ଆମେ ଆପଣମାନକେ ଦେଖେଇଥିଲୁ। ତାଙ୍କର ମନରେ ଅଶାନ୍ତି ରହିଥିଲା, ତାଙ୍କର ପରିବାର ଲୋକ କ୍ଷତିପୂରଣ ଦାବି କରିଥିଲେ ସେହି ଫ୍ୟାକ୍ଟ୍ରି ସାମ୍ନାରେ। ଏଇଟା ହଉଛେ ସେହି ଇଥାନଲ ଫ୍ୟାକ୍ଟ୍ରି, ଯେନ୍ ଇଥାନଲ ଫ୍ୟାକ୍ଟ୍ରିରେ ସେହି କାମ କରୁଥିଲେ, ସେ କାମ କରବାର ତାଙ୍କର ମୃତ୍ୟୁ ହୋଇଥିଲା। ଯେତେବେଲେ ଏଇ ଖବରଟା ଉପରିସ୍ଥ ଅଧିକାରୀ ଜାନଲେ, ଏଇ ଜାଗାକେ ପୋଲିସ ପ୍ରଶାସନ ଆସଲେ, ପୋଲିସ ପ୍ରଶାସନ ଆସିକରି ତନାଘନା ଜାରି କଲେ। ଇନକେ ତରଭାର ଆଇଆଇସି ମ୍ୟାଡମ ଆସିଛନ୍, ଏସଡିପିଓ ଆଜ୍ଞା ଆସିଛନ୍, ଏଡିସନାଲ ଏସପି ଆସିଛନ୍, ଏଡିସନାଲ ତହସିଲଦାର ମ୍ୟାଡମ ଆସିଛନ୍, ଲେବର ଇନଚାର୍ଜ ଅଫିସର ଆସିଛନ୍। ସମସ୍ତେ ଆସଲା ପରେ ଯେତେବେଲେ, ଯେହେତୁ ଘଟଣାଟା 6 ବଜେରୁ ଘଟଲାନ, 6 ବଜେରୁ ଇହାଦେ ସମିଆ ହେଲାନ ରାତିର୍ 2, 6 ବଜେରୁ ରାତିର୍ 2 ହେଲାନ। ତ ଇହାଦେ ଆପଣମାନେ ନିଜେ ଭାବୁନ୍, ଏତ୍କି ଘଣ୍ଟା ବିତି ଗଲାନ, କାଣା ହେଇଛେ ଇ ଜାଗାରେ? କିଛି କାର୍ଯ୍ୟାନୁଷ୍ଠାନ ହେଇଛେ କି କିଛି ଫଳାଫଲ ଦେଖବାର୍ କେ ମିଲିଛେ? ଯେହେତୁ ଏତ୍କି ଥଣ୍ଡା ହଉଛେ ଇ ଜାଗାରେ, ପୋଲିସ ଅଧିକାରୀ ମାନେ ବି ଥଣ୍ଡାରେ ଥୁରଥୁରଉଛନ୍। ଇ ଜାଗାରେ ଯେନ୍ ମାନେ କ୍ଷତିପୂରଣ ଦାବି କରୁଛନ୍, ସେମାନେ ବି ଥୁରଥୁରଉଛନ୍। ଇଆଡ଼େ ଦେଖୁନ୍, ନିଆଁ ଜଲୁଛେ, ବାକି ସେହି ନିଆଁଟା ପ୍ରୋଟେଷ୍ଟରେ ନି ଜଲବାର୍, କିନ୍ତୁ ତାଙ୍କର ସୁରକ୍ଷା ଲାଗି ବୋଲି ଜଲେଇଛନ୍, କେନ୍ତା କରି ଥଣ୍ଡାରୁ ରକ୍ଷା ପାଏମୁ ସେ ଦୃଷ୍ଟିରୁ ଜଲେଇଛନ୍। ଇ ଜାଗାରେ ତାଙ୍କର ପରିବାର ଲୋକ ଅଛନ୍, ତାଙ୍କର ସାଙ୍ଗେ ସିଧା ଆଲୋଚନା କର୍ମା। ଆଜ୍ଞା, 6 ବଜେନୁ ଘଟଣା ଘଟଲାନ, 6 ବଜେକେ ଏତେ ବେଲ ତକ୍ ଇହାଦେ ପାଖାପାଖି 8 ଘଣ୍ଟା ବିତିଯିବା। 8 ଘଣ୍ଟା ପରେ ଆପଣଙ୍କୁ କିଛି ରିଜଲ୍ଟ ଆସଲାନ? ଯେହେତୁ ଅଧିକାରୀ, ପ୍ରଶାସନିକ ଅଧିକାରୀ ଆପଣଙ୍କର ପାଖେ ଆସିଛନ୍, ଇ ଜାଗାରେ କଥାବାର୍ତ୍ତା ହେଇଛନ୍, କାଣା ରହିଛେ ତାଙ୍କର ପ୍ରତିକ୍ରିୟା? କିଛି ନି ଆଜ୍ଞା କହେବାର୍, ସେମାନେ ତ ଲାଞ୍ଚ ଖାଇକରି ଆଇକରି ହନ୍ତା କରିଛନ୍, ସେ ତାର୍ ସପର ନଉଛନ୍, ଆର୍ ଆମର୍ କାଣା ଶୁନୁଛନ୍? ସେଥି ତ ଝପେଇ ଦେଇଛନ୍ ମେସିନରେ, ସେ ତ ଗୁଣ୍ଡ ହେଇକରି ଅଛେ ଆରୁ। ସେମାନେ ସବୁ ଲାଞ୍ଚ ଖାଇକରି ଆଜ୍ଞା ଏନ୍ତା କରୁଛନ୍ ପୁଲିସ ଷ୍ଟାଫ୍ ବାଲେ। ନେଲେ ଉଞ୍ଜା କେନ୍ କାଣା ମଦ ଗଞ୍ଜେଇ ହେଲେ ଯାଇକରି ଧରି ନେଇକରି ତାହାକେ ନେଇକରି ଢୁକେଇ ଦେତେ ନ। ପୁଲିସ ବାଲେ କର୍ମା, ସେ ଆଏବା, ର ର ବୋଲିକରି ଏତ୍କି ବେଲ୍ ଯା ଅଟକେଇ କରି ରଖିଛନ୍। ଆମେ ସେ ତାର୍ କ୍ଷତିପୂରଣ ଦେଲେ ଯେ ଆମେ ହନ୍ତା କର୍ମୁ ଆର୍ ଇନୁ ଯିମୁ ବୋଲିକରି, ତାର୍ କୁଟୁମ୍ ଛୁଆ ଯେନ୍ ଯୁଡ଼େ ଅଛନ୍ ସେଟା ପୁଷବାର୍ ଲାଗି। ଦେଖୁନ୍, ଦାବି ତ ସେ କରୁଛନ୍, ଦାବି କାଣା ରଖିଛନ୍? ଆମେ 1.5 କୋଟି ଟଙ୍କା ଦାବି କରିଛୁଁ। ଆର୍ ମାସେ 20,000 ଛୁଆ ମାଇ ଚଲି ପାରବେ। 10 କୋଟି, ହଁ, 10 କୋଟି ବି ବୋଲା ହଉଛେ। ଏହା ସେ 10 କୋଟି 1.5 କୋଟି ବି ଦିଅ ବୋଲୁଛନ୍, ସେମାନେ କିଛି କଥା ଆମେ ଶୁନବାର୍ ନି, କି କିଏ ଶୁନବାର୍ ନି, କି ହୁନବାର୍ ନି। ପୁଲିସ ବାଲେ ଆଇଛନ୍, କିଛି କଥା କହବାର୍ ବି ନି କାହାକେ। ସେମାନେ ବି ତାଙ୍କର ସେମାନେ ତୁମପୁରୀ ବସିଛନ୍, ଆମ ସହ ଆମେ ତୁମପୁରୀ ବସିଛୁଁ। ସେଥି ବିଚାର କାଣା ପୂରଣ ନି ହେବ, ଆମେ ଛାଡ଼ିବୁନି ଆଜ୍ଞା। ଆଜ୍ଞା, 6 ଘଣ୍ଟା, 6 ବଜେରୁ ଇ ଜିନିଷ୍ ମାନେ ହେଲାନ, 6 ବଜେରୁ ଇହାଦେ 2 ବାଜବା ରାତିର୍। ଆର୍ କିଛି ଘଣ୍ଟା ଗଲେ ସକାଲ ପାଏବା, ସକାଲ ପାଏଲେ ଛେରଛେରା ମାଗି ଯିବେ, ଛେରଛେରା ବୋଲବି କି ମାଗି ଯିବେ। ବାକି ସେ ଗୁଟେ ପଟେ ଛେରଛେରାର ଯେନ୍ ଖୁସି ରହବା, ଆଉ ଗୁଟେ ପଟେ ଇ ଯେନ୍ ସବୁ ଦୁଃଖଟା ରହିଛେ, କାଣା ଫଳାଫଲ ଦେଖବାର୍ କେ ମିଲିଛେ? ଯେହେତୁ 6 ବଜେନୁ 2 ବଜେ ତକ୍ ଆପଣମାନେ ଇ ଜାଗାରେ ଧାରଣା ଦଉଛନ୍, ଇ ଜାଗାରେ ଆପଣଙ୍କର ଦାବି ପୂରଣ ହଉ ବୋଲିକିରି କହୁଛନ୍, ପ୍ରଶାସନିକ ଅଧିକାରୀ ଆସିଛନ୍, କାଣା କହୁଛନ୍? ଇ ଜାଗାରେ ଏଡିସନାଲ ତହସିଲଦାର ଅଛନ୍, ଏଡିସନାଲ କିଛି ନି କହବାର୍ ଆଜ୍ଞା, ସବୁ ପଇସା ପତର ପାଇଛନ୍, କାଣା ହେଇଛେ, ତୁମପୁରୀ ସେମାନେ ସବୁ ରହୁଛନ୍, ଭେକ ଭେକ ଦେଖୁଛନ୍ ଆମକୁ, ଆମେ ତାକୁ ଭେକ ଭେକ ଦେଖୁଛୁଁ। କି ଆର୍ କାଣା କହୁଛନ୍ ଆମକୁ ହେଲେ, କି ତମର କାଣା ସୁବିଧା କର୍ମୁ ବୋଲି କହୁଛନ୍, କିଛି ସୁବିଧା ନି କରବାର୍। ଖାଲି ପୋଷ୍ଟ ଦି ପାଳି ରଖିକରି ତୁମକୁ ବସେଇ ଦେଇଛନ୍ ଇନ ଆନିକରି। ଆମର୍ ଇ ପବ୍ଲିକର ଲାଗି ଇଟା ଇମାନେ ହେଇଛନ୍, ସବ୍ କଲେକ୍ଟର କାଣା କାଣା ଅଫିସର ହେଇଛନ୍, ଆମର୍ କିଛି ଅସୁବିଧା ସୁବିଧା ନାଇଁ କରି ପାରବାର୍ ତ ଇମାନେ ହେଇକରି କାଣା ଲାଭ? ଏତ୍କି ଟାଇମ୍ ହେଲାନ, 8-10 ଘଣ୍ଟା ହେଇଗଲାନ, କିଏ କିଛି ନାଇଁ କରି ପାରଲେ। ସେ ପଣା ଆଜ୍ଞା ଘରକୁ ସେ କଲ୍ କରୁଛନ୍, ସେମାନେ ବି ନାଇଁ ଇଟା ରିସିଭ୍ କରବାର୍, ଇମାନେ, କେତେବେଲ୍ ଯାକ ଆମେ ଅପେକ୍ଷା କରମୁ? ଆଜ୍ଞା, ଆମେ ଚାହୁଁଛୁଁ ଯେ ପଣ୍ଡାକେ ଆରେଷ୍ଟ ହଉ। ପଣ୍ଡା ଇନର ଇନଚାର୍ଜ ଅଛି। ପଣ୍ଡାକେ ବି ଆମର ପୁଲିସ ବାଲେ ବି ଯେତେବେଲେ ଫୋନ୍ କରୁଛନ୍, ଆମର ତହସିଲଦାର ଆରେ ବି ଫୋନ୍ କରୁଛନ୍, କିଛି ନାଇଁ ଶୁନବାର୍। ତାକେ ଆରେଷ୍ଟ ହଉ, ଆମର ଦାବି ଅଛେ। ଯେତେବେଲେ ତାକେ ଆରେଷ୍ଟ ନାଇଁ ହେବା, ଆମେ ଏନୁ ଛାଡ଼ି ନାଇଁ ଦଉଁ, ପୁରା ହରତାଲ କରମୁ ଏନେ। ହଁ, ଆମର ଯେତ୍କି ବେଲେ ଆମର କ୍ଷତିପୂରଣଟା ଯେତେବେଲେ ନାଇଁ ହେବା, ଆମେ ଇନୁ ଛାଡ଼ି ନାଇଁ ଦଉଁ, କାହାକେ ଛାଡ଼ି ଦଉନି କି ବାହାର କରି ନାଇଁ ଦଉଁ, ପୁଲିସ ବାଲେକୁ ଭିତରେ ରଖମୁ। ଆମର ପଣ୍ଡାକେ ଆରେଷ୍ଟ କରୁନ୍, ଆମର ଦାବି ଅଛି ଏଥିରେ। ପଣ୍ଡା ଯଦି ଆମ କଥାଟା ନାଇଁ ଶୁନବାର୍, କମ୍ପାନୀର ମାଲିକ ହେଇକିରି କାଁ କରବା? ଆମର ଝିଅ ଗୁଟେ ଜଣେ ଡେଥ୍ ହେଇଗଲା, ତାର କିଛି ଗୋଟେ ସୁବିଧା କରି ନାଇଁ ପାରୁଛେ, ଖାଲି ପୁଲିସ ଡାକିକିରି ରଖେଇ ଦେଇଛେ। କାଁ କାଣା ଆମକୁ ଜୁଗି ଅଛି, କମ୍ପାନୀ ଜୁଗି ଆସିଛନ୍। ଆମେ ତ କହୁଛୁଁ ସେ କିଛି ନାଇଁ ଶୁନବାର୍, କାଁ କରବାର୍ ଲାଗି ଏମାନେ ଚାକିରି କାଁ କରବାର୍ ଲାଗି କରୁଛନ୍? ତାକୁ ଆରେଷ୍ଟ ହଉ ପଣ୍ଡାକେ। କିଛି ଆମର ସୁବିଧା ନାଇଁ ହେବାର୍। ଆମେ ଆସି 6 ବଜେନୁ ଇଟା ହେଲାନ, ଆମେ ଗେଟ୍ ନେ ବି କହେନୁ, କିଛି ନାଇଁ, ଛାଡ଼, ସବୁ ବନ୍ଦ କରି ରଖ ବୋଲିକିରି ସବୁ ଲୁକେଇକିରି ପଣ୍ଡା ବଟେଇ ଦେଇଛେ। ସବୁ ପଣ୍ଡା ଧରିକି ଲୁକେଇକିରି ପଲେଇ ଯାଇଛେ। ଆଉ ପଣ୍ଡାକେ ଆରେଷ୍ଟ ହଉ। ଆମର କମ୍ପାନୀରେ ଆସିକି ସବୁ ଇଟା କରୁଛନ୍ ମାନେ, ପଣ୍ଡାକେ ଆରେଷ୍ଟ କରୁନ୍। ପୁଲିସ ବାଲେ ବି ନାଇଁ ଶୁନବାର୍, ସେ ଆମର ଯେତ୍କି ଅଛନ୍ ବି ଅଫିସର ମିଲା ବି କେହି ନାଇଁ ଶୁନବାର୍, ଯେନ୍ଟା କହେଲେ ବି। ଏମାନେ ଲାଞ୍ଚ ଯୁଗବାର୍ ଆସିଥିଲେ କିମ୍ବା କମ୍ପାନୀକେ ଯୁଗି ଆଇଛନ୍, ଲାଞ୍ଚକେ ଛାଡ଼ି ଦେଇଛନ୍, ଯୁଗବାର୍ ନାଇଁ, କିଛି ନାଇଁ। ଫିର୍ ବି ତାକୁ କହବାର୍ କେ ଯାଇକି ସେମାନେ ଯୁଗି ଯାଇଛନ୍। ଆମେ କହିଲୁ ଆଜ୍ଞା, ଆମେ ଯେତେବେଲେ କହିଲୁ, ଏନେ ତୁମେ କାହିଁ ଆସିଛ? ତୁମେ କାଣା କମ୍ପାନୀ ଯୁଗି ଆସିଛ କି କାଣା ଯୁଗି ଆସିଛ? ଆମର ବାକି ଲାଞ୍ଚ ଯୁଗି ଆସିଛ ତ ଲାଞ୍ଚ ଯୁଗବ ଯ। ଆଉ ଯେ ସେ ଯୁଗି ନି ଆସିଲେ ପଲ ଘରକେ, କାହିଁ ଆସିଛ ଏନିକି? ତୁମକୁ କିଏ ଡାକିଛେ କହ ବୋଇଲେ ବି ନାଇଁ କହବାର୍ ସେମାନେ। ଆରୁ ପଣ୍ଡା ଇଟା ସବୁ ଇଟା କରିଛେ, ପଣ୍ଡାର କାରନାମା ସବୁ ଅଛେ। ସେ ଜିନିଷ ନାଇଁ କି ତାର କିଛି ହେଇଗଲେ ସେ କାହିଁ ପଲଉଛେ? ସେ ତ ବାକି ଆମର ଆସିକିରି ଭେଟ ପଡ଼ବା କଥା ଆମର ସାମ୍ନାରେ। ଆଉ ସେ ଡାକୁଛେ ଆମକୁ, ତରଭାକେ ଆସ, ତରଭାରେ କଥା ହେମା। ଆମେ କାଣା ଚୁରେଇ ଆଇଛୁଁ ଯେ ତରଭା କଥା ହେମୁ ତାର ଘରକେ? ସେ ଆମର ସାମ୍ନାକେ ଆସୁ, ଆମ ସାମ୍ନାରେ କଥା ହେମୁ। ନିହାତି ଭାବରେ ଦେଖୁନ୍, ତାଙ୍କର ସେମାନେ ଦାବିଟା ରଖୁଛନ୍। ଇ ଜାଗାରେ ପ୍ରଶାସନିକ ଅଧିକାରୀ ଅଛନ୍, ପ୍ରଶାସନିକ ଅଧିକାରୀ କାଣା କହୁଛନ୍ ତାକନୁ ପ୍ରତିକ୍ରିୟା ନେମା। ଯେହେତୁ 8-8 ଘଣ୍ଟା ବିତିଗଲାନ ସେଇ ଘଟଣାକେ, ଇ ଜାଗାରେ ଏଡିସନାଲ ଏସପି ଆଜ୍ଞା ବି ଆସିକିରି ପହଞ୍ଚିଛନ୍। ସାର୍, ଗୁଟେ ଘଟଣାକେ 8 ଘଣ୍ଟା ବିତିଗଲାନ, କାଣା ରହିଛେ ଏଇ ଜାଗାର? ହ୍ୟାଲୋ, ଆମେ କମ୍ପାନୀ କର୍ତ୍ତୃପକ୍ଷ ଜଣାଇଛୁ, ସେ ଆସୁଛନ୍ତି। କେତେବେଳେ ଆସିବେ? ଜଣାଇଛନ୍ତି, ଆମେ ଜଣାଇଛୁ। କେତେବେଳେ ଆସିବେ? 8 ଘଣ୍ଟା ହେଇଗଲାନ। ଏଇଟା ଆମେ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁଁ। ଇହାଦେ ଆମେ ସେହି ଇଥାନଲ ପ୍ଲାଣ୍ଟରେ ରହିଛୁଁ। ରାତିର 2 ବାଜିଛେ। ଇ 2 ବଜେରେ କାଣା ରହିଛେ ଇନର ସ୍ଥିତି? ଯେହେତୁ ଗୁଟେ ଶ୍ରମିକ କାମ କରୁଥିଲେ ଆଉ କିଛିଟା ଇନର ସୁରକ୍ଷା ନି ହେବାରନୁ ବୋଲିକିରି ସେହି ଶ୍ରମିକଙ୍କର ଜୀବନ ପଲେଇ ଯାଇଥିବାର ନେଇକରି ତାଙ୍କର ପରିବାର ଲୋକେ ଇ ଜାଗାରେ ଧାରଣା ଦଉଛନ୍, ତାଙ୍କର ପରିବାର ଲୋକେ ଇ ଜାଗାରେ କ୍ଷତିପୂରଣ ଦାବି କରୁଛନ୍। ଇ ଜାଗାରେ ଅଧିକାରୀ ଅଛନ୍, ଇ ଜାଗାରେ ଲେବର ଅଫିସରର ଇନଚାର୍ଜ ଆଜ୍ଞା ବି ଅଛନ୍, ତାଙ୍କର ସାଙ୍ଗେ ଆମେ ଅଧିକା ଆଲୋଚନା କର୍ମା। ଆଜ୍ଞା, 2 ବାଜିଛେ ଆଉ ଆପଣଙ୍କର ଫୋନ୍ ଇହାଦେ ସାଇଁ ସାଇଁ ଘୁମୁଛେ। କାଣା ରହିଛେ? ଆପଣ ଆସିକିରି ଦେଖିଲେ ନ, ଇନର ମାହୋଲ କାଣା ରହିଛେ, କାଣା କଥାବାର୍ତ୍ତା ହେଇଛନ୍? ତାଙ୍କୁ ଡକା ହେଇଛେ, ଆଉ ସାର୍ ତ କହିବେ କେମିତି କ'ଣ କରାହେଇଛି। ତାଙ୍କୁ ସେମାନେ ଆସିଲେ ଯାଇକି ତ ନେଗୋସିଏସନ୍ କରିହେବ ନା, କେତେ କ'ଣ ସବୁ ଦେବେ। ବିଭାଗ ତରଫରୁ କାଣା ତାଙ୍କର ଯେହେତୁ ସେ ଏଇ ଜାଗାରେ ସେ ଆଗ ମାଲିକ ଆସିବାକୁ ପଡ଼ବା, ମାଲିକ କି ତାଙ୍କର ଯିଏ। କଥା ହେଇଛନ୍, ଏଡିଏମ୍ ସାର୍ କଥା ହେଇଛନ୍, ଏଡିଏମ୍ ସାର୍ କଥା ହେଇଛନ୍। ସେ କଥା ହେଇଛନ୍, ମୁଇଁ ତ କହି ନାଇଁ ପାରେ। ଦେଖୁନ୍, ସେ ଆଜ୍ଞା କହୁଛନ୍ କି ସେ କଥା ହେଇଛନ୍, ମାଲିକ ଆସବେ, ବାକି କେତେବେଲେ ଆସବେ ଜଣା ନାଇଁନ। ତାଙ୍କର କାହାକୁ ଗୋଟେ ମାଲିକ କାହାକୁ ପଠେଇବେ, କେତେବେଲେ ପଠେଇବେ ଜଣା ନାଇଁନ। ଟାଇମ୍ ତ ମାନେ ସେଟା ସାର୍ ହିଁ କହିପାରିବେ। ଦେଖୁନ୍, ଆମେ ଇହାଦେ ସେଇ ଇଥାନଲ ପ୍ଲାଣ୍ଟରେ ରହିଛୁଁ ଆଉ ଇନର ଦୃଶ୍ୟ ଆପଣମାନକେ ଦେଖଉଛୁଁ। ଆଜ୍ଞାମାନେ କହୁଛନ୍, ଇ ଜାଗାରେ ଏସଡିପିଓ ଆଜ୍ଞା ବି ଅଛନ୍। ସାର୍। ଏଡିସନାଲ ଏସପି ଦେଲା ପରେ ଆର୍ ମୋର ଅଥରିଟି ନାଇଁନ। ସେ ଜିନିଷଟା ବି ଠିକ୍ ଅଛେ, କିନ୍ତୁ ସ୍ପଷ୍ଟ ହିସାବରେ ଏଇ ଜାଗାରେ ଗୁଟେ କଥା ବାହାରକେ ଆସି ନି ପାରୁଛେ, ଯେହେତୁ ଏଇ ଜାଗାରେ 6 ବଜେନୁ ଯଦି ହେଲାନ ବୋଇଲେ ପାଖାପାଖି 8 ଘଣ୍ଟା ବିତି ଯାଉଛେ, କିନ୍ତୁ ଏଇ ଜାଗାରେ ସବୁ ଏ ସବୁ ଜିନିଷ ଗୁଡ଼ାକ ମୁଇଁ ଏଡିସନାଲ ଏସପି ରିଏକ୍ସନ ଦେଲା ପରେ ଆଉ ମୁଇଁ ଫିର୍ ଆଉ ଦେବାଟା ଠିକ୍ ନାଇଁ। ମୋର ପ୍ରେରୋଗେଟିଭ ନୁହେଁ ତା ଅଥରାଇଜ ନୁହେଁ। ଜାନିଛୁଁ, ଆପଣଙ୍କର ସେଟା ନିୟମ ରହିଛେ, କିନ୍ତୁ ଏଇ ଜାଗାରେ ଆପଣ ଦେଖୁନ୍, ଏଇଟା ଆମେ ଆପଣମାନକେ ଦେଖଉଛୁଁ ଲାଇଭ୍ ମାଧ୍ୟମରେ କି ସ୍ୱର୍ଗକୁ ନିଶୁଣି ନାହିଁ, ବଡ଼ ଲୋକଙ୍କୁ ଉତ୍ତର ନାହିଁ। ଯେନ୍ତା ପ୍ରକାରରେ କଥା ରହିଛେ, ଏଇଟା ଠିକ୍ ସେନ୍ତା ପ୍ରକାରର କଥା ରହିଛେ। କିଏ ଲୁକି ପଲଉଛେ? ପଲଉଛନ୍ ହେଟା। ଏରେ ଇନ ଥିଲେ। ନ୍ୟୁଜ୍ ଯେତେବେଲେ ଇଟା କରାହେଲା, ଲାଇଭ୍ କରାହେଲା, ଏରେ ହେନୁ ଥିଲେ, ହେନ୍ତି ପଲାଲେ ସିଆଡ଼େ। ସିଆଡ଼େ ଲୁକି ପଲଉଛନ୍। ନ୍ୟୁଜ୍ ଯେତେବେଲେ ଲାଇଭ୍ ଚଲଲା, ସିଆଡ଼େ ଲୁକି ପଲଉଛନ୍। କିଏ କିଏ ଥିଲେ? ସେ ଆଜ୍ଞା ଦୁଇଟା ଥିଲେ, ସିଆଡ଼େ ପଲାଲେନ। ବାବୁ ଆଉ ସେ ମ୍ୟାମ୍। ଦେଖୁନ୍, ଯେନ୍ କଥା ଇ ଜାଗାରେ ସାମ୍ନାକେ ଆସୁଛେ, ବହୁତ ଦୁଃଖର କଥା। ଏତେ 8 ଘଣ୍ଟା ବିତି ଗଲାନ, ଏତେ ଥଣ୍ଡା ଲାଗୁଛେ, ଫେର୍ ବି ପ୍ରଶାସନିକ ଅଧିକାରୀ ଇ ଜାଗାରେ କିଛି କରି ନି ପାରୁଛନ୍, ଯେନ୍ଟା କି ଆପଣମାନେ ଦେଖୁଛନ୍। ଇ ଜାଗାରେ କହୁଛନ୍ କି କେନ୍ ଆଡ଼େ ପଲେଇ ଗଲେ, କହେବେ ଇହାଦେ କି ଆମେ ଅଲଗା କେନ୍ଥି ଲାଗି ଯାଇଥିଲୁ। ଯେନ୍ତା ଆପଣଙ୍କୁ ଟିକେ ଆଗରୁ କହିଲି କି ସ୍ୱର୍ଗକୁ ନିଶୁଣି ନାହିଁ ଆଉ ବଡ଼ ଲୋକଙ୍କୁ ଉତ୍ତର ନାହିଁ। ଇ ଜାଗାରେ କାଣା ରହିଛେ କଥା, ଆପଣମାନେ ଟିକେ ନିଜେ ବିଚାର କରୁନ୍। ଜଣେ ଇ ଜାଗାରେ ଶ୍ରମିକ କାମ କରୁଥିଲେ ଆଉ ସେଇ କାମରେ ଯେନ୍ ମସିନ୍ ଥିଲା, ସେଇ ମସିନ୍ ଭିତରେ ପଡ଼ି ଯାଇକରି ତାଙ୍କର ମୃତ୍ୟୁ ଘଟି ଯାଇଛେ। ସେଇ ଦୃଶ୍ୟ ଯଦି ଆପଣମାନେ ଦେଖିବେ, ତାହେଲେ ଆପଣମାନେ ନିଜେ ଭାବି ପାରବେ, କାଏଁ କି ଯେନ୍ ଦୃଶ୍ୟ ରହିଛେ, କହଲା ବେଲେ ବି ମୁଇଁ ଟିକେ ଆକପଛ ହେଇଯାଉଛେ ସେ ଦୃଶ୍ୟକେ ଦେଖିକରି। ସେ ଆପଣକେ ଯେତେବେଲେ କହୁଛେ, ସେଇ ପ୍ରକାରର ଘଟଣା ଘଟିଛେ। ଇଟା ଆମେ ସେହି ପ୍ଲାଣ୍ଟରେ ରହିଛୁଁ, ସେଇ ଇଥାନଲ ପ୍ଲାଣ୍ଟରେ। ଏଇ ଇଥାନଲ ପ୍ଲାଣ୍ଟରେ ଆଜି ଜଣେ ଶ୍ରମିକ କାମ କରୁଥିଲେ ଆଉ ସେହି ସମୟରେ ତାଙ୍କର ମୃତ୍ୟୁ ହେଇଯାଇଛେ, ଯେନ୍ କଥାକେ ନେଇକରି ତାଙ୍କର ପରିବାର ଲୋକଙ୍କର ଭିତରେ ଇହାଦେ ବହୁତ ଅସନ୍ତୋଷ ଦେଖବାର ସାଙ୍ଗେ ସାଙ୍ଗେ ଇ ଜାଗାରେ ଆଜ୍ଞା ମାନେ କ୍ଷତିପୂରଣ ଦାବି କରୁଛନ୍। ଦେଖିପାରୁଥିବେ, 6 ବଜେନୁ ହେଲାନ, 6 ବଜେନୁ ଆସିକରି ଆଜ୍ଞା ମାନେ 8 ବଜେନୁ ଆସିଲେନ, ଏତେ ବେଲ ତକ୍, 6ରୁ 8 ଘଣ୍ଟା ବିତିଗଲା, ଫେର୍ ବି ଇ ଜାଗାରେ କିଛି କାର୍ଯ୍ୟାନୁଷ୍ଠାନ ନିଆ ନି ଯିବାର, କେନ୍ସି ଜିନିଷଟେ ହେଇନି ପାରବାର। ଏତେ ଥଣ୍ଡା ରହିଛେ, ଏତେ ଥଣ୍ଡା ଭିତରେ ବି ସମସ୍ତେ ଥୁରଥୁରେ କରି ଇ ଜାଗାରେ ରହିଛନ୍। କେତେବେଲେ ସମାଧାନର ବାଟ ଦେଖାଯିବା, କେତେବେଲେ ସେ ମାଲିକ ତାଙ୍କର କାହାକେ ପଠାବେ, କେତେବେଲେ କଥାବାର୍ତ୍ତା ହେବେ, ସେଇ ଜିନିଷଟା ଦେଖବାର ବାକି ରହୁଛେ। ମୋର୍ ସମିଆ ସବୁବେଲେ ଚେଷ୍ଟା କରସି କି ଲୋକଙ୍କର କଥା ଲୋକଲୋଚନକେ ଆସୁ, ଲୋକଙ୍କର କଥା ଯେନ୍ ସତ୍ୟତା ରହିଛେ, ସେ ସତ୍ୟତାକେ କେବେ କିଏ ଦବେଇ ନି ଥୋ। ଇଟା ମୋର୍ ସମିଆର ଚେଷ୍ଟା ରହିଥିସି। ଆପଣମାନକେ ଇହାଦେ ଲାଇଭ୍ ଦେଖାବାର ମାନେ ହଉଛେ ଇଟା କି ଆପଣମାନେ ନିଜେ ଭାବୁନ୍, ପାଖାପାଖି 8 ଘଣ୍ଟା ବିତି ଗଲା ପରେ ବି ଇ ଜାଗାରେ ଇ ଆଜ୍ଞା ମାନଙ୍କର ପେସେନ୍ସକେ ମାନବାର କେ ପଡ଼ବା। ପୋଲିସ ଆଜ୍ଞା ମାନଙ୍କର ପେସେନ୍ସ ଦେଖୁନ୍ କି ଇ ଜାଗାରେ ଏତ୍କି ଥଣ୍ଡା ରହିଛେ, ସେ ଆଜ୍ଞା ମାନକେ ବି ମାନବାର କେ ପଡ଼ବା କି ଇ ଜାଗାରେ 8-8 ଘଣ୍ଟା ବିତି ଗଲେ ବି କିଛି କାର୍ଯ୍ୟାନୁଷ୍ଠାନ ନି ନିଆ ହେବାର କି କେନ୍ସି ଜିନିଷର ସମାଧାନର ବାଟ ନି ଦେଖାଯିବାର, ଯେନ୍ ଜିନିଷ ଇଟା ଦେଖବାର କେ ମିଲୁଛେ। ଆଜ୍ଞା କହେଲେ କି ଆଡିସନାଲ ଏସପି ଦେଲା ପରେ ମୋର୍ ଆଉ ଇଏ ଦେବା ନିନ। ଆମକେ ବି ଜଣା ଅଛି ସେ ଜିନିଷ୍ କି ଉପରିସ୍ଥ ଅଧିକାରୀ ବାଇଟ୍ ଦେଇ ସାରିଲା ପରେ ତାଙ୍କର୍ ତଳୁଆ ଅଧିକାରୀଙ୍କୁ ପଚରାବାର ବି ଠିକ୍ ନାଇଁସେ, କିନ୍ତୁ ଯେତେବେଲେ ଉପରିସ୍ଥ ଅଧିକାରୀଙ୍କରନୁ ଉତ୍ତରଟା ନି ମିଲବା, ଇ ଜାଗାରେ ମାହୋଲ କାଣା ରହିଛେ ଦେଖୁନ୍, ଘଟଣା କାଣା ଘଟିଛେ, 8 ଘଣ୍ଟା ବିତି ଗଲାନ, ଫେର୍ ବି ଇ ଜାଗାରେ ଆଜ୍ଞା ମାନଙ୍କର ଟୁଣ୍ଟା ମୁଜି ହେଇଯାଇଛେ, କଥା ନି ବାହାରୁଛେ। କେତେବେଲେ ସମାଧାନ ହେବା, କେତେବେଲେ ଇ ଲୋକମାନେ ତାଙ୍କର୍ ଘର୍ ମାନକେ ଯିବେ? ଇ ଜାଗାରେ କ୍ଷତିପୂରଣ ଦାବି କରୁଛନ୍, ଆଉ ଯେତ୍କି ଦିନ ତକ୍ କ୍ଷତିପୂରଣ ନି ମିଲବା, ଇ ଜାଗାରେ ଆନ୍ଦୋଳନ କର୍ମୁ ବୋଲିକିରି ଆଜ୍ଞା ମାନେ ବି କହୁଛନ୍। ଇ ଉପରେ ଆପଣମାନଙ୍କର ମତାମତ କାଣା? ଜଣେ ଶ୍ରମିକ କାମ କରୁଥିଲେ ଆଉ ସେଇ କାମରେ ମସିନରେ ପଶି ରହିକରି ତାଙ୍କର ମୃତ୍ୟୁ ହେଇଗଲା, ଯେନ୍ଟା କି ଇହାଦେ ଗୁଟେ ଦୁଃଖନୀୟ, ଲୋକଙ୍କର ଭିତରେ ଇହାଦେ ବହୁତ ଅସନ୍ତୋଷ ଦେଖବାର୍ କେ ମିଲିଛେ। ଆଉ ଗୁଟେ କଥା ବହୁତ ଉଠୁଛେ, ଏଥାନଲ ପ୍ଲାଣ୍ଟର ଯେନ୍ ସେଫ୍ଟିର କଥା ରହିଛେ, ଯେନ୍ ଶ୍ରମିକ ମାନେ ରହିଛନ୍, ତାଙ୍କର ସହକର୍ମୀ ମାନେ ଯେନ୍ କଥା କହୁଥିଲେ, ଇ ଜାଗାରେ ସୁରକ୍ଷାର କିଛି ଧ୍ୟାନ ନି ଦିଆଯିବାର, ତାଙ୍କର ହେଲମେଟ ନାଇଁ ନ, ତାଙ୍କର ଜ୍ୟାକେଟ ନାଇଁ, ତାଙ୍କର ସୁଜ୍ ନାଇଁ, କିଛି ସେଫ୍ଟିକେ ଧ୍ୟାନ ନି ଦିଆଯିବାର, ଯେନ୍ଥିର୍ ଲାଗି ବୋଲିକିରି ଇହାଦେ ସେଇ କଥାକେ ମାନେ ବହୁତ ଉଠା ଯାଉଛେ। ଇ ଉପରେ ଆପଣମାନଙ୍କର ମତାମତ କାଣା? ରାତିକେ ଇହାଦେ ବାଜବାର୍ କେ ଯାଉଛେ 2:15। ଇ 2:15 ସମିଆରେ ରାତି ଯେନ୍ ଶୀତ୍ କରୁଛେ, ସମସ୍ତେ ଥୁରେ ଯାଉଛନ୍। ଆଉ ଇ ସମିଆରେ ବି ଗୁଟେ ଆଶା ରହିଛେ କି ସେ ତାଙ୍କର କ୍ଷତିପୂରଣ ପାଇପାରବେ ବୋଲିକରି। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ତରଭା ଅଞ୍ଚଳରୁ ମୁର୍ ସମିଆ।